ହ୍ୟାଲୋ ଏଭ୍ରିୱାନ୍, ମୋର୍ ଚ୍ୟାନେଲ୍ କୋଶଲି କିଚେନ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଗୁଟେ ରେସିପି ବନାମା, ଯେନ୍ଟାକି ଆପଣମାନେ ନାଇଁ ଖାଉଥିଲେ ବି ସେଟାକେ ପସନ୍ଦ କରବେ ବୋଲି ମୋର୍ ଆଶା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପିଟା। ଇନେ ଆପଣମାନେ ଦେଖିପାରୁଥିବେ, ମୁଇଁ ଗୁଟେ କଢ଼େଇ ନେଇଯାଇଛେଁ। କଢ଼େଇରେ ମୁଇଁ ଦେଇଛେଁ ତେଲ୍, ତେଲ୍‌ରେ ମୁଇଁ ଦେଇଛେଁ ଫୁଟନ୍, ସେର୍ସୋ ଫୁଟନ୍ ଦେଇଛେଁ। ତାରପରେ ଗୁଟେ ଛୋଟ୍ ପିଆଜଟେ, ତିନିଟା କେତେ ଲେସୁନ୍ ଆଉ ଗୁଟେ କଞ୍ଚା ମିର୍ଚା ମୁଇଁ ସେନେ ଭାଜି ଦେଇଛେଁ। ସେ ଭାଜି ହେଇଯାଇଛେ ଯେତେବେଲେ ମୁଇଁ ଶାଗ୍ ଦେଇ ଦେଇଛେଁ, ପୋଇ ଶାଗ୍‌ଟା। ଫ୍ରେଣ୍ଡ, ସେଟା ବହୁତ ଇଜି ଏ ଆଉ ଭଲ୍ ବି ଲାଗ୍ସି। ନୁନ୍ ଦେଇ ଦେଇଛେଁ ସିଝବା ବୋଲିକିରି। ଆଉ ଫ୍ରେଣ୍ଡସ୍, ଏଠି କିଛି ଭିଟାମିନ୍ସ ନିନ ବୋଲିକିରି ଆପଣମାନେ ନାଇଁ ଭାବବେ। ଏ ବହୁତ ହି କ୍ୟାଲସିୟମ୍ ଅଛେ ଏଥି, ଆପଣମାନେ ଖାଉନ୍। ସବୁ ଜାଗାରେ ଏଇଟା ମିଲି ପାରସି, ଗାଁ ଗହଲି, ସହର ସବୁ ଜାଗାରେ ମିଲି ପାରସି। ତ ଏଇନେ ମୋର୍ ସିଝି ଯାଇଛେ, ପାନି ବାହାରି ଯାଇଛେ। ତ ମୁଇଁ ଏଇନେ ଟମାଟରଟା ଦେଇଦେବି, ଗୁଟେ ଟମାଟର ନେଇଛେଁ। ମୋର୍ ଶାଗ୍ ବି ବହୁତ କମ୍ ଅଛେ, ତ ମୁଇଁ ସବୁ କିଛି କମ୍ କମ୍ ୟୁଜ୍ କରୁଛେଁ। ଇହାଦେ ପକେଇଦେମା ଆମେ ହେଣ୍ଡୁଆ ଟିକେ, ଟିକେ ବେଲେ 1 ଚାମଚ ପକେଇଦେମା। 1 ଚାମଚ ପକେଇ କରି ସେଟାକେ ଭଲ୍ କରି ମିଶେଇଦେମା। ଫ୍ରେଣ୍ଡସ୍, ହେଣ୍ଡୁଆ ଟିକେ ଶାଗ୍‌କେ ଖଟାଲିଆ କରବା ବେଲେ ଆମର୍ ପାଟିକେ ଖାଇବାର୍ ଲାଗି ବହୁତ ହି ଭଲ୍ ଲାଗ୍ବା, ଚଟପଟା। ଖାଲି ପୋଇକେ ରାନ୍ଧଲେ ଅଲଗା ଟେଷ୍ଟ ଲାଗ୍ସି ଆଉ କେହି ଖାଇବାକେ ପସନ୍ଦ ନାଇଁ କରନ୍। ତ ଇ ଇଜି ପ୍ରୋସେସ୍‌ରେ ଥରେ ଟ୍ରାଏ କରୁନ୍, ବହୁତ ହି ଭଲ୍ ଲାଗ୍ବା। ଇହାଦେ କଭର୍‌କେ ଆମେ ଅଲଗେଇ ଦେମା। ପାନିଟାକେ ଆମକେ ସୁଖାବାର୍ ଅଛେ, ମେଲା କରି କରି ଭାଜି ଦେବେ, ପାନିଟା ସବୁ ଶୁଖିଯିବା। ଚଡ଼ଚଡ଼ି କରବାର୍ ଜାଗର୍ ଭାଜି ଦେବେ ଆପଣମାନେ। ଆଉ ଫ୍ରେଣ୍ଡସ୍, ଏଟା ରେଡ଼ି ହେଇଯାଇଛେ ଆମର୍। ପଖାଲ୍ ସଙ୍ଗେ ଆପଣ ଖାଇପାରବେ, ଭାତ୍ ସଙ୍ଗେ ବି ଖାଇପାରବେ, ଗରମା ଗରମ ବହୁତ ହି ଟେଷ୍ଟ ଲାଗ୍ସି। ଥରେ ଆପଣ ବି ବନଉନ୍ ଆଉ ଖାଉନ୍ ଇଜି ପ୍ରୋସେସ୍‌ରେ। ଫ୍ରେଣ୍ଡସ୍, ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରି କରି ଘଣ୍ଟି ବଟନ୍‌କେ ଆପଣ ଦାବି ଦେବେ, ତ ଆପଣ ପାଖକେ ନୋଟିଫିକେସନ୍ ପହଞ୍ଚିଯିବା ମୋର୍ ସବୁ ଭିଡ଼ିଓର। Thank you.